କଲଜା ଦେଲା ବାଗିର ଲାଗିଯିବା। ସଖା ହୋ। ଏ! କାଣା ହେଇଛେ ଜାନିଛ? କାଣା ଅଛି? ଇ ମୋର୍ ମାଇ ଘରକେ କାଣା କହେମି ରେ ବାବୁ? କାଣା ଅଛି? ହେଁ? ହଁ। ତୋର୍ ମାଇ ଘରକେ ଯାଏସୁ ଯେ କାଁ ବଲସନ୍? ମୋର୍ ମାଇ ଘରେ ସାଙ୍ଗେ ସାଙ୍ଗେ ଆସନ୍, ପାନ୍ ଗଡେ ଦେସନ୍। ହଁ। ଗୁଡରେ ପାନ୍ ଧୁଇ ପୁରା ପିସନ୍। ଏ ମୋର୍ ମାଇ ଘରେ କାଁ କରୁଛନ୍ ଏଇଟା? ମାଇ ଘରେ କାଣା? ଇମାନର ଦିହେଁ ଏଇଟା ରକତ ନିନ, ସବୁ ବଲଡ ଅଛେ। ତୋର୍ ମାଇ ଘରକେ ପଂ ପଂ ବୋଲକି ଯାଏସୁ କାଁ? ଇଏ ବୁଆ। ହେ ମନ ରାନୀ ଉକିଆ ରେ, ମନ ରାନୀ ଉକିଆ ରେ, ଏ, ଉକିଆ ହେଇଗଲା, ଉକିଆ। ମୁଇଁ ତୋର କାଏଁଟା ଉନ କଲି। କାଟି ଦେବୁ ଭାବର ବନ୍ଧନ, ମୁଇଁ ଜାନି ନାଇଁ ଥିଲି। ସଖା, ଏନ୍ତା ଧୋକା ଦେବେ ବୋଲିକରି ଜାନିଥିଲେ କେବେ ବି ମୁଇଁ ଏତ୍କି ଭଲ୍ ନା ପାଇଥିଲି। ହେ ମନ ରାନୀ ଉକିଆ ରେ, ବିଦେଶୀ ନାଗରୀରେ, ତୋର କାଏଁଟା ଉନା କଲି, ମୁଇଁ ତୋର କାଏଁଟା ଉନା କଲି। କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି, କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। ତତେ ନେଇ ଗଲା ରମାଲି, କେତେ ସପନ ଦେଖି ଗୋ ଥିଲି। ତତେ ନେଇ ଗଲା ରମାଲି, କେତେ ସପନ ଦେଖି ତ ଥିଲି, ସବୁ ଗଲା ରେ ଉହୁଲି। କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି, କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। ଆମ ରାଧା ପାଢ଼ୀ, ଢୋଲିଆ ଏବଂ କୃଷ୍ଣ ଅଭିନୟରେ ମନମୁଗ୍ଧ ହୋଇଥିଲେ। ଆଜ୍ଞା ଆସିକରି ଅନେକ ଭାରତ ମୁଦ୍ରା ପ୍ରଦାନ କରୁଛନ୍। ଆଉ ପୁଣି ବାପା ତୁଲ୍ୟ ସେ ଅନେକ ଭାରତ ମୁଦ୍ରା ପ୍ରଦାନ କଲେ। ଭଗବାନ ତାଙ୍କର ମଙ୍ଗଳ କରୁ ବୋଲ ଆନନ୍ଦେ କହ ଏକବାର। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲ ଆନନ୍ଦେ କହ ଏକବାର। ହରି ବୋଲ। ଆରେ ଜାନିଥିନି ଧନ ହଲ୍ଦି କାଏଲ ପରଦେଶୀ କାଏସ, ଇ କଥା କେ ନାଇଁ କରି ପରତେ ଦେଇଥିଲି ତତେ ମନ। ଜାନିଥିନି ଧନ ହଲ୍ଦି କାଏଲ ପରଦେଶୀ କାଏସ, ଇ କଥା କେ ନାଇଁ କରି ପରତେ ଦେଇଥିଲି ତତେ ମନ। ହଲ୍ଦି ରଙ୍ଗଲାର ଫାକି କରିଥିନି କେତେ ସଉକି, ହଲ୍ଦି ରଙ୍ଗଲାର ଫାକି କରିଥିନି କେତେ ସଉକି, ସବୁ ଗଲା ରେ ବିଗିଡ଼ି। କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। ମନ ରାନୀ ଉକିଆରେ, ବିଦେଶୀ ନାଗରୀରେ, ମନ ରାନୀ ଉକିଆରେ, ବିଦେଶୀ ନାଗରୀରେ, ତୋର କାଟା ଉନା କଲି, ତୋର କାଟା ଉନା କଲି। ହେ କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି, କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। ତେଣୁକରି ସଖା, ଆରେ ଦିଆ ଗେ ଥୁଆ, ଦିଆ କେଟା ଦିଆ। ଦେଇଥିଲେ ପାଇଆରେ ବୁଣିଥିଲେ ଦେ। ମାଇ ଘରେ ଯେନ୍ତା ଆମକେ ପଚାରିଥିଲେ ଗୋଟେ ପ୍ରଶ୍ନ, ଆମେ ବି ମାଇ ଘରକେ ହେନ୍ତା ବତେ ଗୋଟେ ପ୍ରଶ୍ନଟେ ପଚରାମା। ପଛେ ମହରା ଖାମା। ତେଣୁ କରି, ଆରେ ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ସବୁ ଗୋଲ୍ଡ ସାବୁନ, ଗୋଲ୍ଡ ସାବୁନ ମୁଇଁ ଡେଲି ଆନିଦେସି। ଗୋଲ୍ଡ ସାବୁନ ମାଖି? ଗୋଲ୍ଡ ସାବୁନ ମାଖୁଛନ୍। ହେନ୍ତା କେଁ? ହେ ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ଆଏ ଗୋ ତୁମେ ଗଲ ଯମୁନା ଗୋ, ମାଇ ମୁଇଁ ବି ଗଲି ଯମୁନା। ଆଏ ଗୋ ତୁମର ଆମର ଭାବ ଦେଖି କରି ଗୋ, ଆମକେ ବିହା କରି ଦେଲେ ବ୍ରହ୍ମା। ବିହା ହେଲେ କାଣା ହେସି ବୋ? ବିହା କଲେ କାଣା ହେବା? ଭୋଜି ହେବା। ଯେ ଯାର ଘରକେ ସେ ଯିବେ। ଭୋଜି ସରିଗଲେ ଆର୍ କାଁ କରବେ? ତାପରେ ହେତର ମଧୁ ଶଯ୍ୟା ଦିନର କଥା ମନେ ପଡୁଛେ। ହେତର ମଧୁ ଶଯ୍ୟା ଦିନର କଥା ମନେ ପଡୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ସଖା ହୋ, ଆଗୋ ନ ମରିବ ପତି ଗୋ, ମାଇ ଯେବେ ହୋଇଥିବ ସତୀ। ଆଗୋ 7 ଦିନକୁ ଗୋ କରିଥିବ ଏକ ରାତି। ବାବରେ, ନ ମରିବ ପତି ଯେବେ ହୋଇଥିବ ସତୀ, 7 ଦିନକୁ କରିଥିବ ଏକ ରାତି। ସେ ସତୀ କିଏ ଯେ 7 ଦିନକେ ଗୁଟେ ରାତ କରିପାରିଥିଲା? କେନ୍ କାରଣରୁ ସେ 7 ଦିନକେ ଗୁଟେ ରାତ କରିଥିଲା? ଆରେ ଏ କଥାକେ ଶୁନବାକେ ମୋର ମନ ବୋଲୁଛେ। ହଏ ଗୋ ରସେଇ ବସେଇ ଗୀତେ ବିପିନ ଲେଖିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ସଖା ହୋ, ଏଇ କଥା ଯଦି ବୁଝେଇ ଦେବେ ମୋର୍ ମାଇ ଘରେ, ତାହେଲେ ଆମେ ବି ମୋର୍ ମାଇ ଘରେ ବୋଲିକରି ବିଶ୍ୱାସ କର୍ମା। କାଁ ବୋଲୁଛ? ବନି ଲୋ, କେନ୍ତା କର୍ମା ବୋଲୁଛେ? ନା ଗୋ, ଆମେ ଭାଇ ନି ଜାନିକରି ମାଇଝି ଲୋକ୍ ପଚରେଇ ଦେଲେ। ଏ ତମେ ମୁନୁଷ ମାନେ ଭାଇ ପଚରାଲେ ଯେ ହେସି କାଁ? ହେଥିର ଲାଗି ତ ରେ, ମେହେରି ମାନେ କଥା ଲାଗି ସବୁଆଡେ ନାଖା କାନା ସବୁଆଡେ ତମର ଫୁଡ ହେଲା। ହଁ, କହିଦେଲ, ତୁମକୁ ଏନ୍ତା କରସ ପରେ। ହଁ, ସବୁଆଡ଼େ ଭେଦେଇ ହେଲ। ଯେବନି ଲୋ, ହେନ୍ତା କହିଦେମା ନି କେଁ? କହିଦେମା ଲୋ। ଆଗୋ ବୈତରଣୀ ନଦୀ କୂଳରେ ଜାଣ, କଳାବତୀପୁର ଏକ ଗ୍ରାମ। ଗୋ ବାବୁ, ହଁ, ହଁ। ହେନ୍ତା ହେଲେ ମନ ଦେଇକି ଶୁଣ। କହ, କହ। ଆଗୋ ବୈତରଣୀ ନଦୀ କୂଳରେ ଜାଣ, କଳାବତୀପୁର ଏକ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ, ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ, ବିଷ୍ଣୁ ଦାସ ତାଙ୍କ ନାମ। ହଁ। ଆର୍ ଅନୁସୟାଙ୍କୁ ସେ ଆର୍ ବିବାହ ହୋଇଥିଲେ। କିଏ ଗୋ? ଭିକ୍ଷା ମାଗି ଯାଏ ଦିନ ଗୋ ମୋହନ। କୁଷ୍ଠ ବ୍ୟାଧି ଥିଲା ଜାଣ। ଆଗୋ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେ ହୀରା ବେଶ୍ୟାଙ୍କୁ ସେ ନେତ୍ରେ ଦେଖିଲେ। ରୂପ ଗୁଣେ ତାର ହେଲେ ମୋହିତ। ଆର୍ ପତ୍ନୀକୁ ଆସି କହିଲେ ସମସ୍ତ ଯେ, ଆର୍ ଶୁଣ ଅନୁସୟା ଶୁଣ। କାଁ ବୋଲିକରି କହିଲେ? ଆର୍ ସେ ବେଶ୍ୟା ନାରୀକୁ ମତେ ଆଣିଦିଅ। ଏନ୍ତା ପରଦୃଷ୍ଟିଆ ମନୁଷ ଜାତ। ପରଦୃଷ୍ଟିଆଟା ଇ ମୋର୍ ମଉସା ପୁଅ। ଯେବନି ଲୋ, ଗୁଟେ ସ୍ତ୍ରୀକେ ରଖିଛନ୍ ଯେ ତାହାକୁ ଭଲସେ ଖାବାକେ ମୁଠେ ଦେଇ ନି ପାରନ୍, ଭିକ ମାଗି ଚଲୁଛନ୍। ଏଁ? ଗୁଟେ ସ୍ତ୍ରୀକେ ଯେତେବେଲେ ଦେଖିଦେଲେ, ହଁ। ଫେର୍ କଣ କହୁଛନ୍? ଆର୍ ସେ ବେଶ୍ୟା